ତୋତେ କୁଲେ ଧରି ରାଏତ ସାରା ମୁଇଁ ଗାଉଥିମି ତାନା ନାନା। ମୁଇଁ ବେଶୀ ବେଲ ଗାଇଲେ ଆର୍ ଉତ୍ପାତ ହେଇଯିବେ ହେମାନେ। ଦିନ ତକ୍ ସାଥ ଦେବ, ହେତ୍କି ଦିନ ହିରୋ। ଯେନ୍ ଦିନେ ସାଥ ଛାଡ଼ି ଦେବ, ହେଦିନେ ଜିରୋ। ଧାଡ଼ି ଧରି ଘିନୁଛନ୍, ଯେନ୍ତା କୁନ୍ଦ୍ରୁ, ତୁମେ କୁନ୍ଦ୍ରୁ କି ପୁଟଲ? ପରସା। ଶୁଣ ତ, କୁନ୍ଦ୍ରୁ। ଇନଷ୍ଟା ଆର୍ ଫେସବୁକର କଥା ମୋରଟା ନାଇଁ ସେ, ଏମାନେ ବି ଖୁଲିଛନ୍, ତମେ ମାନେ ବି ଖୁଲିଥିବ କି ନାଇଁ? ସମସ୍ତେ ଖୁଲିଛନ୍, କାଣା ବାଇଗନ ପାତଲଘଣ୍ଟା ଲେଖେ ଲାଗୁଛେ ତମକେ? ଯେନ୍ ହିସାବେ ନନି ପିଲା ପଟଉଛେ, ବାଏଁ ବାଏଁ ଲାଗୁଛେ ମତେ। ଯେନ୍ ହିସାବେ ନନି ପିଲା ପଟଉଛେ, ବାଏଁ ବାଏଁ ଲାଗୁଛେ ମତେ। ମୁଇଁ ଜାନବାର କେ ଚାହୁଁଛେ ଓ ଆରତି ମ୍ୟାଡମ, ତୁମର ସିଟିଂ କାପାସିଟି କେତେ? କେତେ ନି କେତେ ଅଛେ? ନା, ପଦେ କହିକରି କହେଲେ ଭଲ୍ ଲାଗତା। ଆଚ୍ଛା। ପିଲାମାନେ ଲାଗି ପଦେ ତ କହେମି। ଇନ ଯାହାର ବି ଲଭର ଅଛେ, ସେମାନେ ହାତ ନାଇଁ ଉଠାବ, ବାକି ଯାହାର ଲଭର ନାଇଁ ନା, ସେ ହାତ ଉଠାବ। ଆରେ ମାଲେ ମାଲେ ଗଲା ମାଲ କୁଟରୁ ବାହାଲା ସୁଇ ଲାଗୁଏ। ବୁଝି ପାରୁଛ ତ? ଇଟା କଞ୍ଚା ସମ୍ବଲପୁରୀ ଏ ପୁରା, ନାଇଁ କେଁ? ମାଲେ ମାଲେ ଗଲା ମାଲ କୁଟରୁ ବାହାଲା ସୁଇ ଲାଗୁଏ। ଆର୍ ଯେନ୍ ପିଲାର ଲଭର ନାଇଁ ଥାଏ କି ନି, ସେ ପିଲା ବେଲୁଦା ତକ୍ ଶୁଏ ବୋଇଲା। ଆର୍ ଯାହାର ଲଭର ଥିବା, ଇନଷ୍ଟା ନି ହେଲେ ଫେସବୁକ ଥି ଅନଲାଇନ ସବୁବେଲେ ଚାଟିଂ ଚାଲିଛେ। ନାଇଁ, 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 ଯାର ଲଭର ନାଇଁ ଥାନ୍ ସେମାନେ ଖୁଜୁଥିସନ୍, ଥିଲା ଲୋକଟେ ନାଇଁ ଖୁଜନ୍। ଯେନ୍ମାନେ ନାଇଁ ନ ତମକୁ ଖୁଜି ଖୁଜି ଇନକେ ଆଇଛନ୍, ହଁ କି ନାଇଁ? ହେଥିର୍ ଲାଗି, ଆରେ ମୋର୍ କାହାକେ ଡର୍, କୋର୍ଟ କଚେରୀ ଶଶୁର ଘର୍। ମୋର୍ କାହାକେ ଡର୍, କୋର୍ଟ କଚେରୀ ଶଶୁର ଘର୍, ମାମୁ ଘର୍ ଭେଡ଼େନ ଥାନା, ଲାଗିଥିସି ଆନା ଜାନା। ନାଇଁ ଛାଡ଼େ ତୋତେ ହେମି ରେ ବିହା, ନାଇଁ କରି ପାରୁ ମନା, ତୋତେ କୁଲେ ଧରି ରାଏତ ସାରା ମୁଇଁ ଗାଉଥିମି ତାନା ନାନା। ହେଥିର୍ ଲାଗି ଆସନ୍, ଜୋରଦାର ତାଳି ସେ ସ୍ୱାଗତ କର୍ମା। ଫେର୍ ଥରେ କାର୍ଯ୍ୟକ୍ରମକେ ଆଗକେ ବଢ଼େଇ ନେବାକେ ଆଉଛନ୍ ଅନୁଷ୍ଠାନର ସେଇ ଜବରଦସ୍ତ ରକଷ୍ଟାର। କାହାକେ ଶୁନମା? ରକଷ୍ଟାର ବଲ ଜୋରଦାର ଟିକେ କହ, ତାପରେ ଯିମା ଆଗକେ। ଆର୍ ଆପଣମାନକୁ ଅନୁରୋଧ, ଆମେ ନାଇଁ ଚାହୁଁ ଡଙ୍ଗା ଖଣି ବୁଡ଼ି ଯାଉ ବୋଲିକରି। ବହୁତ ପରିଶ୍ରମ କରୁଛନ୍, ଯେତ୍କି ମୋର ଅଛନ୍ କମିଟିର ଭାଇମାନେ, ତାକୁ ସପୋର୍ଟ କର୍ମା ତ, ତାକର କଥା ମାନମା ତ, ନାଚମା, ଏନ୍ଜୟ ବି କର୍ମା, କିନ୍ତୁ ତାକର କଥା ବି ମାନମା। ହେଥିର୍ ଆସୁନ୍, ଜୋରଦାର ତାଳି ସେ ସ୍ୱାଗତ କର୍ମା। ଆପଣମାନଙ୍କର ମନକେ ଜାନିକରି ମୁଇଁ ଡାକୁଛେଁ, ଆପଣମାନଙ୍କର ସେଇ ମନପସନ୍ଦ ସିଙ୍ଗର, ଯାହାର ସାଙ୍ଗେ ଆପଣମାନେ ବି ଷ୍ଟେଜ ସାମନେ ଥାଇକି ଡ୍ୟାନ୍ସ କରବେ। Please welcome the one and only, the multi talented खिलाड़ी, आपके सबसे चहेते दमदार फनकार, one and only the stage king, RK Rockstar, Ruku Sona. ଜୁରା ବେଡ଼ି ଆଲୋ, ଏ ତୋର ପରା ଟୁକେଲ ଗୁଟେ କର୍ମି ସେଟିଂ। ଏ ଲବଙ୍ଗଲତା, ତତେ ଖିଲାମି ଗୁପଚୁପ ସାଙ୍ଗେ ତେତେଲେ ଖଟା। ବହୁତଟେ ଗୀତ ଅଛେ। ତ ନେକ୍ସଟ ରାଉଣ୍ଡରେ ମୁଇଁ ଯେତେବେଲେ ଆସ୍ମି, ମୁଇଁ ଟିକେ ବସି ଦଉଛେ, ମୁଇଁ ବେଶୀ ବେଲ ଗାଇଲେ ଆର୍ ଉତ୍ପାତ ହେଇଯିବେ ହେମାନେ। ତ ମୋର୍ ଭାଇମାନକେ ଟିକେ ରେଷ୍ଟ ସେଟା। ତ ଆମର ଆଉ ବି ସିଙ୍ଗର ଅଛନ୍, ମୋର୍ ଭାଇ କ୍ଷୀରୋଦ ଭାଇ ଅଛେ। ଓ ମାଇ ଗଡ୍। ଟିକେ ଆରକେ ରକଷ୍ଟାର ରହିଯିବେ। ଆପଣମାନଙ୍କର ଲାଗି ଇ ଅଞ୍ଚଳର ଗୁଟେ ଭାଇ, ଆକାଶ ଭାଇ, ଗୁଟେ ସ୍ପେଶାଲ ଗିଫ୍ଟ ଆଣିଛନ୍। ଦେଖ ରେ। ଟିକେ ଆକାଶ ଭାଇ ଲାଗି ଜୋରଦାର ତାଲି ହେବା କଥା। ଯେ କି ଆକାଶ ଭାଇଙ୍କର, ଆକାଶ ଭାଇ ହଉଛନ୍ ଆରକେ ରକଷ୍ଟାରଙ୍କର ବହୁତ ବଡ଼ ଫ୍ୟାନ୍। ଆଉ ଟିକେ ଜୋରଦାର ତାଲି ହେବା କଥା, ସ୍ପେଶାଲି ଆକାଶ ଭାଇ ଲାଗି, ଯେ କି ନିଜେ ଡ୍ର କରିକରି, ଡ୍ରଇଂ କରିକରି ଆରକେ ରକଷ୍ଟାରର ଗୋଟେ ସୁନ୍ଦର ଚିତ୍ର ଆଣିଛନ୍। ସେଥିର୍ଲାଗି ଦ ୟଙ୍ଗ ହ୍ୟାଣ୍ଡସମ୍ ଆକାଶ ଭାଇକୁ ବହୁତ ବହୁତ ଧନ୍ୟବାଦ। ଆରକେ ରକଷ୍ଟାରର ପୁରା ଟିମ୍। Thank you. Actually, ମୁଇଁ ସବୁବେଲେ କହେସି, ମୋର୍ ଅଡିଏନ୍ସ ମୋର୍ ଭଗବାନ ଏ। ମୋର୍ ଦୁଇଟା ଭଗବାନ, ଗୁଟେ ମୋର୍ ମା ବାପା, ଯେ ମତେ ଜନମ କରିଛନ୍, ଆଉ ଗୁଟେ ଅଡିଏନ୍ସ ହଉଛନ୍ ମୋର୍ ଭଗବାନ, ଯେ କି ରୁକୁ ସୁନାକେ ଆରକେ ରକଷ୍ଟାର ବନେଇ ଦେଇଛନ୍। ତ ଯେତେ ଦିନ ମୋର୍ ଭାଇମାନେ ମୋର୍ ସାଙ୍ଗେ ଅଛନ୍, ମୁଇଁ ହେତ୍କି ଦିନ ହିରୋ ଏ। ଯେତେ ଦିନ ତକ୍ ସାଥ ଦେବ, ହେତ୍କି ଦିନ ହିରୋ। ଯେନ୍ ଦିନ ସାଥ ଛାଡ଼ି ଦେବ, ହେଦିନ ଜିରୋ। ତ ସମସ୍ତଙ୍କୁ ଲଭ୍ you. ଆଉ ମୁଇଁ ଆସୁଛେ ଟିକେ ବ୍ରେକ୍ ପରେ। ଲଚକମଣି ଜୁରା ବେଡ଼ି ଆଲୋ ରେ ବନ ଫେତା। Thank you. ବହୁତ ବହୁତ ଧନ୍ୟବାଦ। ଆଉ ଗୁଟେ କି ଦୁଇଟା ଗୀତ ପରେ ଆରକେ ରକଷ୍ଟାରକୁ ଫେର ଥରେ ଦେଖମା, କିନ୍ତୁ ଯେନ୍ ଭାଇମାନେ ଡ୍ୟାନ୍ସରେ ସପୋର୍ଟ ଦଉଛନ୍, ସମସ୍ତଙ୍କୁ ଜୁହାର।